ମିଷ୍ଟି କାହିଁ ଯାଉଛନ୍? ଆଇ ଘରେ ତତେ ନେଲେ ନାଇଁ ଧନ। ମିର୍ଚି? ଅଣ୍ଡା। ପଣସ ମଞ୍ଜି କି ଅଣ୍ଡା ପରି। ଏ ଦେଖ ସାଙ୍ଗମାନେ, ଆମେ ମାନେ ଆସିଛୁ ଗଜଗିନି ଆଇ ସାଙ୍ଗେ। ଦେଖ, କେତେଟା ଟାଇପର ଗଛ ଆସିଛି। ଆଇ ଆର୍ ମୁଇଁ ଦୁଇଟା ବାଛିଛୁଁ। ଇଟା ଗୁଟେ। ଆଉ ଇଟା ଗୁଟେ ଶୋ ଗଛ୍। ଆଉ କାଣା ନବ? ଆସିଗଲେ। କାଁ କାଁ ଗଛ ଆନିଛ, ଚାଲ ଦେଖମା। ବାବୁ, କାଁ କାଁ ଗଛ ଆନିଛ, ଚାଲ ଦେଖମା। କାଣା କାଣା ଆନଲ ଯେ? ଭଲ ଫୁଲ ଗଛ ମାନେ ନାଇଁ ଅଛି। ଓ, ଇଟା ଶୋ ଗଛ ଆନଲ ଗୁଟେ। ଇଟା ରୋଜମେରୀ। ଏନେ ରଖିଦେ, ଆଉ ଗୁଟେ ବାହାରି କର, କାଣା ଆନିଛ? ଆଉ କାଣା ଆନିଛ? ଏଇଟା ଅଛି ବୋଗାନଭିଲିଆ। କାଗଜ ଫୁଲ। ହଏ। ବଢିଆ ଦିଶଛି ତ। ବାଟ ସାରା ଥାଏ ଯେ। ଆଉ କିଛି ନ? ଏଇଟା ଭଲ ଗଛ ମାନେ ନେଇ ଆସି ବର୍ଷା। ଆର ରବିବାର ଫେର ଆନବ ଆଉ। ହଁ।